ଏ ମାଇ ୟୁଟ୍ୟୁବ୍ ଫ୍ୟାମିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ହଉଛେ ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପର୍ବ, ଯେନ୍ଟା କି ନୂଆଖାଇ। ତ ଆମେ ଇଟା ସବୁ, ମୁଇଁ ଆସିଛେଁ ଗାଁକେ ନୂଆଖାଇ ଲାଗି। ଇଟା ସବୁ ନୂଆଖାଇର ସବୁ ପ୍ରିପାରେସନ୍ ଚାଲିଛେ। ସକାଲୁ ଉଠଲି, ଗଧା ପଧା ସାରଲି, ଏଇଟା ପ୍ରିପାରେସନ୍ ଚାଲିଛେ। ସିଆଡ଼େ ପୂଜାର ସବୁ ଚାଲିଛେ। ଦେଖୁନ୍, ଇଟା ଆମର୍ ଇଆଡ଼େ ପୂଜାର ଇଟା ସବୁ ଚାଲିଛେ। ମୋର୍ ଶାଶୁ ଆଉ ମୋର୍ ଶ୍ୱଶୁର ପୂଜାର ସବୁ କରୁଛନ୍, ଭଞ୍ଜାମାନେ। ଏଇଟା ଚାଲିଛେ ପୂଜାର। ଆଉ ତାପରେ ମୁଇଁ ଇଆଡ଼େ ମୋର୍ ଖାନା ପିନାର ଆରେଞ୍ଜମେଣ୍ଟ କରୁଛେଁ। ଦେଖୁନ୍, ଇଟା ସାରୁକେ ଟିକେ ସିଝେଇକିନା ତାକେ ଭାଜ୍ମି, ଟିକେ ଚିପ୍ସ ବନାମି। ସାରୁ ଲାଗି ସବୁ ରେଡ଼ି କରିଦେଲିନ। ଇଟା ହେଲା ପୁରୀ, ପୁରୀ ବନଉଛେଁ। ଆଉ ସିଆଡ଼େ ସେ ନାନୀ ପିଠା ବନଉଛନ୍। ତ ପହେଲା ପୁରୀ ଛାନିଦେମୁ, ପୁରୀ ବନେଇଦେମି, ତାପରେ ପିଠା ବନାମୁ। ରନ୍ଧା ବଢ଼ା ସରିଗଲାନ ସବୁ। ଏବେ ଖାଲି ପୁରୀ ପିଠା ଆଉ ସେ ସାରୁ ଚିପ୍ସ ଟିକେ ବନାବାର ଅଛେ ଖାଲି। ଦେଖୁନ୍ କେନ୍ତା ବନଉଛେଁ। ଆର୍ ଆପଣମାନଙ୍କର ଆଡ଼େ କେନ୍ତା ନୂଆଖାଇ ମନାଲେ ଯେ କହେବେ। ଏଟା ତ ପ୍ରାୟ ସବୁ ଆମର୍ ପଶ୍ଚିମ ଓଡ଼ିଶାର ସବୁଆଡ଼େ ଏକା ନୂଆ ଖାଉଛନ୍। ହେଇଗଲା ଏଇଟା ପୁରୀ। ପୁରୀ ବନଲା ପରେ ତାପରେ ଏଇଟା ପିଠା ଦେଖୁନ୍ ବନା ଚାଲିଛେ। ପିଠା ଏବେ ବନାମା। ବନେଇ ସାରିଲେ ନାନୀ ବନେଇ ଦଉଛନ୍, ତାପରେ ମୁଇଁ ଛାନମି ହେଦିକା। ଛାନି ସାରିଲା ପରେ ବନାମି। ଛାନମି। ଦେଖୁନ୍, ଏଇଟା ପୁରୀଟା କମ୍ପ୍ଲିଟ୍ ହେଇଗଲା ମୋର୍, ସରିଲା ପୁରୀ, ଲାଷ୍ଟ ପୁରୀ ଥିଲା, ପୁରୀ ବନେଇଦେଲି। ଦେଖୁନ୍, ଆମର୍ ଆଡ଼େ ନୂଆଖାଇରେ ବହୁତ ମଜା ମଜଲିସ୍ କରସୁଁ, ବହୁତ ଭଲ୍ ଲାଗ୍ସି ନୂଆଖାଇ। ଦେଖୁନ୍, ଏଇଟା ପିଠା ବନାବା ଷ୍ଟାର୍ଟ କଲି, ପିଠା ବନେଇଦେଲି, ପିଠା ବନେଇଦେମି। ତାପରେ ନଚୁରା କାଣା ଖାଏମା ବୋଲିକିନା ଡାକୁଥିଲେ ନ ଯେ, ଏଇଟା ପିଠା ବନେଇଦେଲି। ଦେଖୁନ୍ କେନ୍ତା ହେଇଛେ ମୋର୍ ପିଠା, ସୁନ୍ଦର ସୁନ୍ଦର ଗୋଲ ଗୋଲ ହେଇଛେ କେନ୍ତା ପିଠା। ମତେ ଏତେ ବନେଇ ନି ଆସେ, ଫେର୍ ବି ଯେତ୍କି ଜାନିଛେ ମୁଇଁ ବନେଇଛେ। ଦେଖୁନ୍ କେନ୍ତା ହେଇଛେ ଯେ ପିଠା। ତାପରେ ଇଟା ଆମେ ଏବେକା ନୂଆ ଖାଇବା ଷ୍ଟାର୍ଟ କରମୁ, ନୂଆ ଚୁଡ଼ା କୁଣା। ଦେଖୁନ୍, ଇଟା ନୂଆ ଖାଇବା ଲାଗି ସବୁ ରେଡ଼ି ହେଇଗଲାନ, ଖିରି, ପିଠା, ତାପରେ ଆମର ଏଦି ନୂଆ ଚୁଡ଼ା କୁଣା ଏଇଟା। ଏବେ ନୂଆ ଚୁଡ଼ା କୁଣା ଖାଏମୁ, ତାପରେ ଭାତ୍ ଖାଏମୁ ନ। ମୁଇଁ ନୂଆ ଖାଇଲି, ମାନେ ଏତେ ବ୍ୟସ୍ତ ଥିନି, ବେଶୀ କିଛି ରେକର୍ଡ଼ ନି କରିପାରିଲି। ଦେଖୁନ୍, ଏଇଟା ଭାତ୍, ସାରୁ ଭଜା, ଡାଏଲ୍, ଆମିଲ୍, କଙ୍କରୋ ଭଜା, ତାପରେ ପୁରୀ ଆଉ ପିଠା, ଏଇଟା ଆଲୁ ପୋଟଲ ଚନା ମିକ୍ସ ତରକାରୀ, ଆଉ ଏଇଟା କୋବି ବନ୍ଧାକୋବି କାଣା ଗୁଟେ ମିକ୍ସ ତରକାରୀ ଥିଲା। ଏତ୍କି ଥିଲା ଆମର୍ ନୂଆଖାଇର ଆଇଟମ୍। ଆଉ ଖିରି ବନେଇଥିନୁ ତ ଆଗରୁ ଖାଇ ଦେଇଥିନୁ। ନୂଆଖାଇ ଖୁଆ ସାରନୁ, ଆଉ ଏଇଟା ସମସ୍ତେ ମୁଡ଼ିଆ ମାରବାର୍ ଲାଗି ବାହାରିଛୁଁ ନୂଆଖାଇ ଭେଟ୍ଘାଟ୍। ଦେଖୁନ୍ କେନ୍ତା ସୁନ୍ଦର ଫୁଲ୍ ହେଇଛେ ଯେ, ହଳଦିଆ ହଳଦିଆ ଫୁଲ୍। ଏଇଟା ସମସ୍ତେ ଯାଉଛୁଁ ନୂଆଖାଇ ଭେଟ୍ଘାଟ୍ ହେବାର୍ ଲାଗି। ଆଉ ଗାଁ ମାନକେ ତ କେତେ ମଜା ଲାଗ୍ସି, ଆପଣ ଜାନିଥିବେ ନୂଆ ଖାଇବାର୍ଟା। ଏଇଟା ଯାଉଛୁଁ ଆମେ, ଏଇଟା ବଡ଼ମା ଗୁଟେ ଘରକେ ନୂଆ ଖାଇବାର୍ ଲାଗି, ମୁଡ଼ିଆ ମାରବାର୍ ଲାଗି। ତାଙ୍କ ଘରେ ମୁଡ଼ିଆ ମୁଡ଼ି ମାରଲୁ। ତାପରେ ରିଟର୍ନ କନୁ ଘରକେ ଆସ୍ନୁ ଆଉ। ଜୟ ମା ସମଲେଇ। ମୋର୍ ଆଡ଼ୁ ଆଉ ମୋର୍ ସମସ୍ତ ପରିବାର ଆଡ଼ୁ ସମସ୍ତଙ୍କୁ ନୂଆଖାଇ ଜୁହାର।